ଭୁଲି ଗଲି ହୋ ବୁଢ଼ାବା। ଡାକ୍ତର ବାଲା ତ ମତେ କହିଥିଲା ଅଣ୍ଡା ଘିନାବା ଲାଗି। ଅଣ୍ଡା ଘିନାବା ଲାଗି? ଆର୍ ଘରର ମୁଦାଲି କିଏ କରବା? ମୁଇଁ? କିଏ କରବୁ? ତୋର ମା ଘୁଲି ଘୁଲି ପଠେଇଥିଲା, ଆନଲୁ? ମୁଇଁ କାଇଁ ଘୁଲି ଘୁଲି ଯିବି? ହେଁ? ଘୁଲି ଘୁଲି କାଇଁ ଯିବି ମୁଇଁ? ଅଣ୍ଡା ଘିନି ଯିବୁ, ଆମର ପାଉଚ୍ ଗୁଟେ ଆନିଦେବୁ। ପାଉଚ୍? ହଁ, ହେ ପାଟେ। ଟିଫିନ୍ ଆନି ଦିଏ ମୁଇଁ ତୋତେ। ଡାକ୍ତର ମତେ ଭାଗ, ସାଲେ, ଭାଗ। ଭାଗ। ଯା, ଯା, ଯା। ବୁଢ଼ା ତୁରା ପରେ ଘୁଲି ଉଡ଼େଇ ଯା ବୋଲସି। କିଏ ଘୁଲି ଉଡ଼େଇ ଯିବା ବା? ମୋ ଡାକ୍ତର ତ ଅଣ୍ଡା ଆନବୁ ଯା ବୋଲଛି। ମୁଇଁ ଯାଏସି, ସାଇକେଲକେ ବହରାମି। କାଇଁ ଯାଉଛୁ ଗୋ? ଅଣ୍ଡା ଘିନିବ। ଇ ଚାଲ୍ ତଲ୍ କାଁ କରି ଯାଉଛୁ? ସାଇକେଲରେ ବସିକିରି ଯା ତୁ କିନି। ମୋର୍ ସାଇକେଲ ବ୍ରେକ୍ ହେଇଯିବ। ହଁ, ହଉ ସେ ଯା। ହଁ, କାହିଁ ଯାଇଥିଲ? ଖେତ୍କେ ଯାଇଥିଲି ହୋ। ଖେତ୍କେ ଯାଇଥିଲ? ହଁ। କାଣା କଲ ଯେ ହୋ? ହଁ, ଖେତେ କାମ୍ କରସ୍ କରୁଥିଲି ହୋ। ଓହୋ। ବୋଇଲେ କାମ୍ କରସ୍ ନି କଲେ କାଣା ଖାଇବ? ଛୁଆ ମାଝେ ଭୁକେ ମରି ନି ଯିବେ? ଏଟା ତ ସତ୍ କଥା। ହଁ, ତୁମେ କାହିଁ ଯାଇଥିଲ ସେ? ଏ, ନି କହନ, ସେ ଆମର୍ ପିଲାକେ ନି ପଠେଇଥିଲି କେଁ ଅଣ୍ଡା ଘିନି। ହଁ, ହଁ। ବେଲେ ହେ ତାହାକେ ଟାକିଛେଁ ହୋ। ବେଲେ ଏଟା ଯାଉଥିଲି ଏଟା। ଟାକଲି, ଟାକଲି ନି ଆଇବାର୍ ବେଲେ ଯାଉଛେଁ ଘରକେ। ଏ ଦଶମୀ ଦିନ ହେଲେ ଅଣ୍ଡା ଖାସ ତୁମେ? ହେଟା କଥା ନି ହୋ, ଦଶମୀ ଦିନେ ଆମେ ଅଣ୍ଡା ଉଣ୍ଡି ନି ଖାଉଁ। ଲେକିନ୍ କାଁ କରବ? ସାପଟେ ପୁଷିଛେଁ। ହଁ। ହେଲା? ହଁ। ଜଙ୍ଗଲୁ ଧରି ଆନିକିରି ରଖିଥିଲି। ଓହୋ। ବେଲେ ଆମେ କେନ ହୋ ମୁନୁଷ୍ ଆଉଁ ଯେ ଦଶମୀ ଦିନେ ଅଣ୍ଡା ନି ଖାଉଁ ବୋଲି ଜାନୁଛୁ। ହଁ। ହେଲା? ହଁ। ହେ ପଶୁ ପକ୍ଷୀ, ହେମାନେ ତ ନି ଜାନନ୍ ନା ହୋ। ତାକର୍ ତ ପେଟ୍ ଭରାମା ଯେନ୍ତା ହଉ। ହେଥିର୍ ଲାଗି, ତାକର୍ ଲାଗି ହେଟା ଅଣ୍ଡା ଘିନିଥିଲି। ମୁଇଁ ନି ଖାଏଁ ହୋ। ମୁଇଁ ଭାବୁଥିଲି ଭେଲ୍ ତୁମେ ଖାଇବ ବୋଲି ଦଶମୀ ଦିନେ। ନାଇଁ, ନାଇଁ, ହେନ୍ତା ନାଇଁ। ହେଲା, ତୁମେ ଯଅ ତୁମେ ତୁମର କାମ କରି କରି ଆସ, ମୁଇଁ ବିଲ୍ ଭାଗସି। ହଁ, ଯଅ ତେନେ, ଯଅ, ଯଅ, ଯଅ। ଦେଖିକରି ଯିବ। ହଁ, ହଁ। ଠିକ୍ ଆଗେ ଅଣ୍ଡା ଘିନିରି ପଲେଇ ଆଇଲୁ ଗୋ। ହଁ ଗୋ, ଲେକିନ୍ କାଁ କରବୁ? ପଲେଇ ଯେତେ ଅଣ୍ଡା ଫାଟିଗଲା। ଆଉ କେନ୍ତା କଲି ଶୁନ୍। ଦେଖଲୁ ତ? ହଁ, ଦେଖଲି। ଫୋନ୍ ଆସୁଛେ, ଡାକ୍ତରକେ ଫୋନ୍ କର ଟିକେ। ହଁ, ହଁ, ଲଗେଇ ଦିଅ। ଧର୍। ପିଲା ଛୁଆ ଏଖେନ୍। ପିଲା ଛୁଆ ନି ହେଇଥିବା, ଏଇଟା ଅଲଗା କିଏ କାହାକେ ଫୋନ୍ କରୁଛି। ହ୍ୟାଲୋ। ହଁ, ହ୍ୟାଲୋ। ଫାଟିଗଲା। ଏ ବା ଫାଟିଗଲା? କାଣା ଫାଟିଗଲା? ଅଣ୍ଡା। ଫାଟିଗଲା ବେଲେ ଟିପି ଦେମା ବୋ। ଓହୋ, ଅଣ୍ଡା। ଏ ଯେ ଶୁନ୍ ତ, ଫାଟିଗଲା ଯେ କିଛି ବି ନି ବଞ୍ଚିଲା ବୋ, ଟିକେ ରୁଚେ ବି। ନାଇଁ, ନାଇଁ, ନାଇଁ। ହେ ଫାଟିଗଲା ବେଲେ ହେ ଅଣ୍ଡା ଛୁକଲା ତ ହେଲେ ବଞ୍ଚିଥିବା, ହେଟାକେ ଆନିଆ ଯେ। ଏଖେନ୍ ତ ବର୍ଷା ମାସର ଦିନ ଏଗା, ଜାନୁଛୁ। ହେ ଯେତେବେଲେ ଗୁଣିଆ ଯେ ନି ଚାପସନ୍ କେଁ, ଯେହେତେ ଜାଲିକିରି କୁହଲାମା ଯେ ଗୁଣିଆ ଆଉ ନି ଚାପନ୍। ହଁ, ଠିକ୍ ଅଛେ, ପଲେଇ ଆ ତୁଇ, ପଲେଇ ଆ। ସବୁ ଅଣ୍ଡାକେ ଫଟେଇ ଦେଲା। ହେଲା, ଏଖେନ୍ ଯେ ଗୁଟେ ଅଣ୍ଡାକେ ଟଙ୍ଗା ହେଲାନ ପରେ। ଠିକ୍ ଅଛେ, ଆଉ କାଁ କରବି, ଫାଟିଗଲା ତ ଫାଟିଗଲା। ଯାଏସି ମୁଇଁ। ଦାଦା, ଏ ଦାଦା। ନା ଗୋ, ଏଖେନ୍ ଆଉଛୁ? ହଁ ବୋ। ଆର୍ ସାଇକେଲଟା କାଁ କଲୁ? ଇକି ନିକଲେଇ ଦେଲି ବୋ। ଇକି ନିକଲେଇ ଦେଲୁ? ହଁ। କାଁ ହେଲା ଯେ? ମୋର୍ ବୁଆକେ ବନା, ବନା ବୋଇଲେ ନି ବନଉଥିଲା। ନି ଫିକିଲି ଦେବି। ହଁ, ଠିକ୍ କଲୁ। ଯେ ଶୁନ୍ ତ। ହଁ। ଯେନ୍ଟା ତ ହେଲା, ହେଲା। ହଁ, ଯା ତିନେ ଘରକେ। ଆଚ୍ଛା, ଠକଲୁ ବୋ। ଠକିଦେଲି ତୋତେ? ହଁ। କାଏଁଟା ଠକଲି? ଅଣ୍ଡା ଘିନେ ପଠାସୁ। ଆଉ ପଇସା ପତର ଦେମି ବୋଲସ, ନି ଦଉ। ଆବୋ ନେଇ ଯାଇଛୁ ତୁ, ଯେ ହେଟା କେନ ଫାଟି ତ ଗଲା ବୋ ସବୁ ଅଣ୍ଡା, ଆଉ କେନ୍ଦୁ ପଇସା ଦେବି ତୋତେ? ଆଉ ଥରେ ଅଧେ ଅଣ୍ଡା ଘିନି ପଠାଲୁ ବୋଲେ, ଆଉ ଯେତେ ଅଣ୍ଡା ଖାଇଦେମୁ, ଆଉ ଫାଟିଗଲା ବୋଲେ। ଏଁ?